ଜୟ ଯାଦବ, ଜୟ ମାଧବ, ଜୁହାର। ଯାଦବ ସମ୍ବଲପୁରୀ କୁକିଂ ଚ୍ୟାନେଲ୍‌କେ ଆପଣମାନକେ ବହୁତ ବହୁତ ସ୍ୱାଗତ। ମୁଇଁ ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ନୂଆ ରେସିପିଟେ ମୁଇଁ ଆପଣମାନକେ ଦେଖାମି। ଆଉ ରେସିପିର ନାଁ ହଉଛେ ମାଖନ୍ ଶାଗ୍। ମାଖନ୍ ଶାଗ୍ କେନ୍ତା ପ୍ରକାର ରାନ୍ଧିକରି ଦେଖାମି, ଇଟା ରାନ୍ଧମା ଯେ ସେଟା ମୁଇଁ ଦେଖାମି ଆପଣମାନକେ। ଆଉ ଇଟା ତ ବର୍ଷା ହେଇଛେ ବେଲେ ପତର୍ ମାନେ ବାହାରିଛେ ମାଖନ୍ ଶାଗ୍‌ର ପତର୍ ଯେନ୍, ଆଉ ବହୁତ ହି ବଢ଼ିଆ ଟେଷ୍ଟ ଲାଗ୍‌ବା, ବହୁତ ବଢ଼ିଆ ଲାଗ୍‌ବା। ଆଉ କାଣା କାଣା ସେଥି ମେଶାମା ଆମେ ସେଟା ମୁଇଁ ଦେଖାମି ଆପଣମାନକେ। ଆର୍ ମୁଇଁ କେନ୍ତା ପ୍ରକାର ରାନ୍ଧସି ଯେ ସେନ୍ତା ହିଁ ଆପଣମାନକେ ବନେଇ କରି ଦେଖାମି। ଆଉ ଇ ଭିଡିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ ଟି କରବେ, ଆଉ ଯେନ୍ ମାନେ ନୂଆ ଅଛନ୍ ବେଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ଟି କରିଦେବେ, ନାଇଁ ଭୁଲବେ। ଆଉ ପ୍ଲିଜ୍ କମେଣ୍ଟ କରବେ, କମେଣ୍ଟ କରବାଟା ନାଇଁ ଭୁଲବେ। ଆସୁନ୍ ଫିର୍ ରାନ୍ଧମା, ଆଉ କାଣା କାଣା ସେଥି ଲାଗ୍‌ବା ଯେ ମୁଇଁ ଦେଖାମି ଆପଣମାନକେ। ହ୍ୟାଲୋ ସାଙ୍ଗମାନେ, ଦେଖୁନ୍, ମୁଇଁ ଗୁଟେ କିନି ଆଜକା ବଢ଼ିଆ କରି ମୁଇଁ ଯେନ୍ତା ପ୍ରକାରେ ତାର୍ ମାନେ ରାନ୍ଧସିଁ, ମୁଇଁ ମାଖନ୍ ଶାଗ୍ ଆପଣମାନକେ ଦେଖାମି କେନ୍ତା ପ୍ରକାରେ ରାନ୍ଧମି ଯେ, ମୁଇଁ ଯେନ୍ ହିସାବେ ରାନ୍ଧସିଁ। ଆଉ କଅଁଲି କଅଁଲି ପତର୍ ଇଟା ଦେଖୁନ୍, ମାଖନ୍ ପତର୍, ଆଉ ଏଥିରେ ସବୁଟା ମିଶେଇ କରି ରାନ୍ଧମା। କାଣା କାଣା ମିଶାମା ଯେ ଫିର୍ ମୁଇଁ ଦେଖାମି ଆପଣମାନକେ। ଦେଖୁନ୍, ଆଉ ଏଥିରେ ମାଖନ୍ ଫୁଲ୍ ବି ପକାଲେ ଭଲ୍ ଲାଗ୍‌ସି, ମାଖନ୍ ଫୁଲ୍ ତ ନାଇନ। ମାଖନ୍, କଡି, ମାଖନ୍ ଶାଗ୍ ସବୁ ଦେଇକରି ଆମେ କିନି ମୁଇଁ କେନ୍ତା ପ୍ରକାର ରାନ୍ଧମି ଆପଣମାନକେ ଦେଖାମି। ଆଉ ଏଥିରେ କିନି ହେଣ୍ଡୁଆ ଲଗାଲେ ଆଉ ବଢ଼ିଆ ଲାଗ୍‌ସି। ତ ହେଣ୍ଡୁଆ ମାର୍କେଟକେ ଆସ୍ଲାନ କିନି ଯେ କିଏ ଜାନିଛେ। ଫିର୍ ମୁଇଁ ଦେଖାମି ଆପଣମାନକେ ବନାଇ କରି। ଦେଖୁନ୍, ମାଖନ୍ ଶାଗ୍‌କେ ମୁଇଁ କୁଟି କୁଟି କରି କାଟି ଦେଇଛେଁ, ଆଉ ଧୁଇ ଧୁଆ କରି ଆମେ ସିଝେଇ ଦେମା। ଆଉ କଡିଟା ପହିଲା ପହିଲା ବାହାରୁଛେ, ଭଲ୍ ଲାଗ୍‌ବା। ଆଉ ଇଟା ମାଖନ୍ ଦେଖୁନ୍, କଷି ମାଖନ୍, ଇଟା ଆମେ ସିଝେଇ ଦେମା ସବୁକେ। ଦେଖୁନ୍, ଗରମ୍ ଥିରେ ମୁଇଁ ଦେଇଛେଁ। ଡବକି ଗଲାନ ଇଟା ଗରମ୍ ଥିରେ, ଆରୁ ଶାଗ୍‌କେ ଆମେ ସିଝେଇ ଦେମା। ଆରୁ ଥିର୍ ଯଦି ବି ବହଲିଆ ଥିଲେ ପାଏନ୍ ଟିକେ ଦେଇଦେଲେ ବି ହେସି। ମାଖନ୍‌କେ ଆମେ ଲଗେଇଦେମା, ଦେଖୁନ୍। ତାରପରେ କଡିକେ ଦେମା। ତାରପରେ ଶାଗ୍‌କେ ଲଗେଇଦେମା। ଥିର୍ ଥି ଯଦି ବି ଆପଣମାନେ ମାଖନ୍ ଶାଗ୍ ରାନ୍ଧବେ ତ ବହୁତ ବଢ଼ିଆ ଲାଗ୍‌ସି। ଆର୍ ପୁରା ଲଟର୍ ପଟର୍ ହେଇକରି ବଢ଼ିଆ ହେସି। ଆର୍ ପାଏନ୍ ଥି ଦେଲେ କିନି ଟିକେ ହେତେ ଭଲ୍ ନି ହୁଏ। ଆରୁ ଇ ମାଖନ୍ ଶାଗ୍‌ରେ ଗୁରସ୍ ବି ଲଗାସନ୍ ଅଧା ଲୋକ୍। ଆଉ ଢକନ୍ ଗୁଟେ ଢାପିଦେମା, ସିଝିଯିବା। ଦେଖୁନ୍, ସିଝି ଯାଉଛେ ନ। ନୁନ୍ ଟିକେ ଲଗେଇଦେମା। ଆଉ ଟିକେ ସିଝି ଯାଉ, ଆଉ ପରଝିମା। ଦେଖୁନ୍, ପୁରା ଲଦର ବଦର ହେଇକରି ସିଝି ଯାଇଛେ, ବହୁତ ବଢ଼ିଆ ଲାଗ୍‌ବା ଶାଗ୍। ଆଉ ପାଏନ୍ ଥି ସିଝାବେ ବେଲେ କିନି ଖୋରସୋ କରସି ଟିକେ, ଆଉ ଏନ୍ତା ଗରମ୍ ଥି ସିଝାବେ ବେଲେ ବଢ଼ିଆ ହେସି, ଲଦର ବଦର ହେଇକରି ବଢ଼ିଆ ହେସି, ଆଉ ବହୁତ ବଢ଼ିଆ ଟେଷ୍ଟ ଲାଗ୍‌ସି ଗରମ୍ ଥିରେ ସିଝାଲେ। ଦେଖୁନ୍, କାଢ଼ି ଆନସି, ପରଝି ଦେମା। ଦେଖୁନ୍, ଲେସୁନ୍ ଆର୍ କଞ୍ଚା ମିର୍ଚା। କଞ୍ଚା ମିର୍ଚା ଦେଲେ ବହୁତ ହିଁ ବଢ଼ିଆ ଲାଗ୍‌ସି। ଆଉ ଶୁଖା ମିର୍ଚା ଦେଲେ ହେତେ ଟିକେ ଭଲ୍ ନି ଲାଗେ, କଞ୍ଚା ମିର୍ଚାର ବାସ୍ନା ଟିକେ ଆସ୍ଲେ ଶାଗ୍‌ରେ ଭଲ୍ ଲାଗ୍‌ସି। ଆଉ ଲେସୁନ୍ ମୁଇଁ ଇଟା କିନି ଛେଚି ଦେଇଛେଁ ଟିକେ, ଦେଖୁନ୍। ଆଉ ଦେଖୁନ୍, କଢ଼େଇ ମୁଇଁ ବସେଇଦେନି, ଆଉ ତେଲ୍ ଟିକେ ଦେମା। ଦେଖୁନ୍, ତେଲ୍ ଟିକେ ମୁଇଁ ଦେନି, ଆଉ ସୁର୍ଷୋ ଦୁଇଟା ଫୁଟେଇ ଦେମା। ଫୁଟିଗଲେ ତାରପରେ ଆମେ କଞ୍ଚା ମିର୍ଚାକେ ଦେମା। ଆଉ ଶାଗ୍ ଦେଖୁନ୍, ଶାଗ୍ କାଢ଼ି ଦେଇଛେଁ ମୁଇଁ। ଦେଖୁନ୍, କଞ୍ଚା ମିର୍ଚା ମୁଇଁ ଭାଙ୍ଗି ଦେଇଛେଁ, ଦେଇଛେଁ। ଦେଖୁନ୍, ଫୁଟିଗଲାନ ସୁର୍ସୁ, ଆଉ ଲେସୁନ୍କେ ଆମେ ଲଗେଇଦେମା। ଆଉ ଇଥିରେ କିନି ହେଣ୍ଡୁଆ ପରଝିଲେ ବହୁତ ବାସ୍ନା ହେସି, ବହୁତ ହିଁ ବଢ଼ିଆ ଲାଗ୍ସି, ଟେଷ୍ଟ ବି ଅଲଗା ଲାଗ୍ସି, କରଡି ବି ଭଲ୍ ଲାଗ୍ସି। ଦେଖୁନ୍, ଲେସୁନ୍ ଟିକେ ଲାଲ୍ ହେଇଗଲେ ଆମେ ଶାଗ୍କେ ଲଗେଇଦେମା। ଆଉ ଲେସୁନ୍ ଦେଲେ କିନି ବହୁତ ହିଁ ବଢ଼ିଆ ଲାଗ୍ସି, ବାସ୍ନା ବି ବଢ଼ିଆ ଆଏସି। ଲେସୁନ୍ ତ ବେଶୀ କରି ଦେବାର୍ କଥା ଶାଗେ। ଦେଖୁନ୍, ଲାଲ୍ ଟିକେ ଟିକେ ହେଇଗଲାନ, ତ ଶାଗ୍କେ ଲଗେଇଦେମା। ମାଖନ୍ ଶାଗ୍ରେ ଗୁରସ୍ ବି ଲଗାଲେ ବହୁତ ବଢ଼ିଆ ଟେଷ୍ଟ ଲାଗ୍ସି। ତ ମୁଇଁ ଗୁରସ୍ ନାଇଁ ଲଗାବାର୍, ଏନ୍ତା ହିଁ ବନାମି। ଦେଖୁନ୍, ପୁରା ରେଡ଼ି ହେଇଗଲା ଶାଗ୍।